ଆଗୋ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ଧନ। ଆଗୋ ଶୁଣ ମୋର ଧନ, ଆଗୋ ଶୁଣ ମୋର ଧନ। ତ ବାବୁ, ଆଜି ଦୂତୀକେ ଛାଡ଼ିଦେମା ବୋଲଛନ୍। ଆଜି ଛଡ଼ା ତିନି। ଆଜି ଯାହା ବି ହଉ ଲଢ଼ା ତିନି। ତମର ଲାଗି ହେନ୍ତା ହଉଛନ୍। ସଖା ହୋ, ଆଗୋ ଶୁଣ ଶୁଣ ଦୂତୀ ଧନ, ଶୁଣ ମୋର ଧନ। ଶୁଣ ଶୁଣ ଦୂତୀ ସହୀ, ଶୁଣ ମୋ ବଚନ। ଆଗୋ ପ୍ରଶ୍ନ ଏକ ପଚାରିବି, କହିଦେବ ପୁଣ, କହିଦେବ ପୁଣ, ଆଗୋ କହିଦେବ ପୁଣ। ଶୁଣ ଶୁଣ ଦୂତୀ ଧନ, ଶୁଣ ମୋ ବଚନ। ତ ବାବୁ ହୋ, ଆର୍ କୃଷ୍ଣଙ୍କର ସଙ୍ଗେ ଦୂତୀ କରିଲ ରାସ। କୃଷ୍ଣଙ୍କର ସଙ୍ଗେ ଆଗୋ କରିଥିଲ ରାସ। କେଉଁ କୁଞ୍ଜରେ କରିଛ କହ ଗୋ ବତ୍ସ। ଆଗୋ କେଉଁ କୁଞ୍ଜରେ କରିଲ କହ ଗୋ ବତ୍ସ। ତୋତେ କେତେ ବୟସ ଗୋ ହେଉଥିଲା କହ। ମତେ କେତେ ବୟସ ଗୋ ହେଉଥିଲା କହ। ତ ବାବୁରେ, କାଣା ହେଇଛେ ଜାଣିଛ? ଆଗୋ ଏହି କଥା ବୁଝେଇ କହିବୁ ପ୍ରାଣ ସହୀ, ଆଗୋ ସହୀ। ତ ବାବୁ, ଆଗୋ ଏହି କଥା ବୁଝେଇ କହିବ ପ୍ରାଣ ସହୀ, ଆଗୋ ସହୀ। କେଉଁ କୁଞ୍ଜେ ରାସଲୀଳା କରିଥିଲୁ ତୁହି, ଆଗୋ ତୁହି। କୃଷ୍ଣଙ୍କରୁ କେତେ ବର୍ଷ ହେଉଥିଲା କହ, ଆଗୋ କହ। ତୋତେ କେତେ ବୟସ ହେଉଥିଲା କହ, ଆଗୋ କହ। ତ ବାବୁରେ, ହେଲେ ଗୁଟେ କଥା, ଏହି ମୋର ଦୂତୀ ସୟନୀ ତ କୃଷ୍ଣଙ୍କର ସାଙ୍ଗେ ରାସଲୀଳା କରିଥିଲେ। ତ କେଉଁ କୁଞ୍ଜରେ ରାସଲୀଳା କରିଥିଲେ? ତ ବାବୁରେ, ସେଇ ସମୟ ନକ୍ଷତ୍ର କହିବେ, ସେଇ ତିଥି ବାର କହିବେ, ତ କୃଷ୍ଣକେ କେତେ ବୟସ ହେଉଥିଲା ସେ ସମୟରେ, ଆର୍ ତାକରକେ କେତେ ବୟସ ହେଉଥିଲା ସେ ସମୟରେ? ବାବୁରେ, ଗୁଟେ ପୁଅର ସାଙ୍ଗେ ଯଦି ରାସଲୀଳା କରୁଛନ୍ ବୋଲେ ପୁଅକେ କେତେ ବୟସ ହେଉଥିବା ହେଟା ବି ଜାନିଥିବେ, ଆର୍ ତାକରକେ କେତେ ବୟସ ହଉଛେ ହେଟା ବି ଜାନିଥିବେ। ଇ କଥା ବୁଝେଇ କରି କହିବେ। ଦେଖଲି, ଯାର ଇଜ୍ଜତ ମହତ କିଛି ନାଇଁ ଥିସି, ଯାର ମାନ ମହତ କିଛି ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର କଥା ମାନେ ଆସିକିରି ପାଞ୍ଚ ଲୁକେ କହେସନ୍, ଇ ଘରର କଥା ଭଟାରେ ଆସିକିରି ଢିଲସନ୍। ଆଗୋ କାନା ଗୋ ଝୁମୁଚନ୍? ହେଁ? ଇ କୃଷ୍ଣଚନ୍ଦ୍ର ଭଗବାନ ବୋଲୁଛୁ ନେ? ଇ ତାର ଇଜ୍ଜତ ମହତ ଅଛି କାଁ ଗୋ? ଛି, ଛି, ଛି। ହଏ ଗୋ, ପର୍ସନାଲ ମ୍ୟାଟର ମାନେ ଆନିକିରି ଭଟାରେ କହେସନ୍ କାଁ? ଆଗୋ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାହିଁ ବନ ଶଙ୍କର। ତୋର ତ ଇଜ୍ଜତ ମହତ ନାହିଁ ବନ ଶଙ୍କରରେ। ଫେରି ଯା ରେ ନାଗର। ଏ ବରା ଫେରି ଯା ରେ ନାଗର। ବାବୁ ଦେବେ, ଇଟା ଡକେତ କଲା ଭଳିଆ କରୁଛନ୍ ଆମକେ। ଏ ବା, କୁଚି ବି ଦେବା କେତେବେଲେ ଆମେ କରବୁ। ତମେ କହେଲେ ଭଲ୍ ଲାଗ୍ସି, ଆମେ ବାବୁରେ, ଆମେ କହେଲେ ଚରଚରାସି, ତମେ କହେଲେ ଭଲ୍ ଲାଗ୍ସି। ଆଗୋ ଫେରି ଯା ରେ। ଏ ବାବୁ, ତମେ କାଣା କର, ତମେ ଆମକେ ଡରଉଛ? ଆଖିରେ ଟୁଇ ଦେମି। ଡକେତ କରୁଛନ୍। ପୁଚି ଦେମି। ତୋର ତ ଜାତି କୁଲ ନାହିଁ ବର୍ଣ୍ଣଶଙ୍କରରେ, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଇ ପିଲା କାଏଁଥି ଲାଗି ଇଜ୍ଜତ ମହତ କିଛି ନାଇଁ ଜାନବାର ଜାନିଛୁ? କେଁ ହେଲା ଯେ? ଆଗୋ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ଏ ବାବୁ, ଟିକେ ଦେଖ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ବଢ଼େ? ଯେ କାଁ ହେଲା ବୋଲୁଛ? ତମର ବୁଆର ଯାଉଛେ ଭାଇ। ମୋର ଯାଉ ବୁଆର ଯାଉ କି ନାଇଁ ଯାଉ, ମୋରଟା ଯାଉଛେ ନା ଗୋ। ମନ ଦେଇ ଦେଇ ଶୁନୁ ତ। ଆଗୋ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ଏ ଜୁଏ ତୋର ମା ରେ, ଜୁଏ ତୋର ବୁଆ, ଜୁଏ ତୋର ମା ରେ, ଜୁଏ ତୋର ବୁଆ। ଆଗୋ ତମେ ମାଲ ଲାଗବାର ଭଳିଆ ତମେ ବ୍ୟବହାର କରୁଛ। କେନ୍ତା? କହିଦି କର। ଆଁ? ଆମର ଜୀବନ ଧନ୍ୟ। କେନ୍ତା? ଦୁଇ ଦୁଇଟା ପାଇଛୁ, ସାରେ ମଲେ ବି ଆର୍ ସାରେ ଥିବେ। ଓହୋ, ସାରେ ମରିଗଲେ ଆର୍ ସାରେ ରହିବେ। ସାରେ ମରିଗଲେ ସବୁ ସାରେ। ଆଗେ କଚର କଚର ହଉଛ ଯେ, ହେଁ? ପ୍ରଶ୍ନ ଉତ୍ତର ବଲସ ତୁମର। ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରା ପଡୁଛେ। ସକାଲ ପାଲା ଆଗର ନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଥିର୍ ଟିକେ ଦେବୁ ବୋଲି ମାଗି ଯାଚିକରି ଖାଇସି। 3 ଦିନ ହେଲା ମନ ଚଲୁଛେ। ଆଗ ଜୁଏ ତୋର ମା ରେ, ଜୁଏ ତୋର ବୁଆ। ଆର୍ ଜୁଏ ତୋର ମା ରେ, ଜୁଏ ତୋର ବୁଆ। ଜାତି କୁଲ ନାହିଁ ବର୍ଣ୍ଣଶଙ୍କରରେ, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ମାମୁ, ପିଲା ଜାଣା ପଚରେଇଥିଲେ, ହେଲା କାଁ ପଚରା ତ? ହେଲା କାଁ ବୋଲଛି? ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ଶୁନି, ନାଇଁ, ବଢ଼ିଆ ବୁଝାଲେ। ହଏ ଗୋ ମାମୁ, ଯଦି ଦୂତୀ କୃଷ୍ଣ ରାସ କେନ୍ ଦିନ ହେଇଥିଲା, କେନ୍ ତିଥି ହେଇଥିଲା, କାଁ ବାର ଥିଲା, କେନ୍ କୁଞ୍ଜରେ ହେଇଥିଲା, ଆର୍ ଯଦି ଦୂତୀ କୃଷ୍ଣ ରାସ ହେଇଥିଲା, ଦୂତୀକେ କେତେ ବର୍ଷ ହଉଥିଲା, କୃଷ୍ଣକେ କେତେ ବର୍ଷ ହଉଥିଲା, ଇଟା ପଚରିଛନ୍ ନି? ଠିକ୍ କଥା। ହେନ୍ତି ତ ଇଜତ ମହତ ଗଲାନ, ଗଲାନ ନା। ଦୂତୀ କୃଷ୍ଣ ରାସ କହିମି, ହେଲେ ରାଧା ନିକେ ନାଇଁ ଯା, ମୁଇଁ ତୁମ ଠାନେ ରହିମି, ତୁମ ଠାନେ ରହିମି। ମତେ ବେଲେ ତୁଇ କରସୁ, ଆର୍ ରାଧାକେ ବେଲେ ମାମା, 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 ମାମା। ନାଇଁ, ନାଇଁ, ରାଧା ମାମ ହେଲେ ତମେ ହଉଛ ମାମ, ମାମ ଯେ। ମାମ, ମାମ ବୋଇଲେ? ବୋଇଲେ ବଡ଼ମା। ଆଗ କକା ମୁଇଁ ବଡ଼ମା ମିତା ଦେଇଛେ। ଦେଖିଲି? ଯେ ମାମୁ, ମନ ଧ୍ୟାନ ଦେଇକରି ଶୁନୁଥ ବୋଲ। ଏଇଟା ହରିବଂଶ ଗ୍ରନ୍ଥର କଥା। ହଏ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ଇ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଆଚ୍ଛା। ମାମୁ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ଇଟା ହରିବଂଶ ଗ୍ରନ୍ଥର କଥା। କୃଷ୍ଣଚନ୍ଦ୍ର ଭଗବାନ ଦିନଟେ କେନ୍ତା କଲେ ଜାନିଛ ତ? ଆଗୋ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାୟ। ରାଧା ବଳରାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ଇ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାୟ। ଇ ରାଧା ବଳରାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ଇ ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ଏଇଟା ହରି ବଂଶ ଗ୍ରନ୍ଥର କଥା। ଏଇଟା ହରି ବଂଶ ଗ୍ରନ୍ଥର କଥା। ମାମୁଁ ଗୋ, କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ଆଚ୍ଛା, ଆଚ୍ଛା। ସେ ରାଧା ସହି ନାଇଁ ପାରଲେ। ହଁ। ଆର୍ କାଣା ଚିନ୍ତା କଲେ ତାଙ୍କର ଆତ୍ମା ଭିତରେ ଜାନିଛ? ଏ ମା, କେନ୍ତା ଚିନ୍ତା କଲେ? ଆଗୋ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ବେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ଇ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ରମଣ କରିଲା ମତେ, ରମଣ କରିଲା ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜା ଲାଗୁଛେ। ଇଟା, ଇଟା, ଇଟା ମିଛ ରେ ବାବୁ, ଏ। ଇଟା ସବ୍ ମିଛ। ଧର ତ କିରିୟା କର ତ, ଏଇ ଢୁଲିଆର ମୁଣ୍ଡ ଧରିକିରି ବଲ ତ। ହେଇଟା ହରି ବଂଶ ଗ୍ରନ୍ଥର କଥା। ହେଇଟା ହରି ବଂଶ ଗ୍ରନ୍ଥର କଥା। ଯେତେବେଲେ ଦୂତୀ କୃଷ୍ଣ ରାସ ହେଇଥିଲା, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା ବୋଲି ପଚରଉଥିଲି ନି କେଁ? ଆଗୋ ଅଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣା। ସରସମ ଗର୍ଭ ପଡ଼ିଲା ଗୋ, ଖୋଜକାର ଜନମିଲା। ସରସମ ଗର୍ଭ ପଡ଼ିଲା ଗୋ, ଖୋଜକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଜାନଲ ଲେଖା ଗୋ, ଜାନଲ ଲେଖା। ଆଗୋ ଖଲିଅକାରର ବାପା। ଆଗୋ ମତେ ୟାଦ ନାଇଁ ଲାଗଲା ହେ କଥା। ମାନେ ମୁଇଁ ଆଗ ଲଗି ଦେଇଥିଲି। ଆଗୋ, ହଏ, କଲିଆ ବଇନି। କେନ୍ତାଟା ସେ? ଖଲିଅକାର ବଇନି। ମୁଇଁ ଯେ କଲିଆଟା ଗୋଟେ ବାହାରି ପଡଲା ହେଟା କା ବୋଲଛେ। ହେଇଟା ହରି ବଂଶ ଗ୍ରନ୍ଥର କଥା। ହେଇଟା ହରି ବଂଶ ଗ୍ରନ୍ଥର କଥା। କୃଷ୍ଣକେ କେତେ ବର୍ଷ ହଉଥିଲା ଯେତେବେଲେ ରାସ କଲା ବୋଲି ବୋଲିକିରି ପଚରଉଥିଲେ। ହଁ ଗୋ, କୃଷ୍ଣକେ ହଉଥିଲା 6 ବର୍ଷ। ଆର୍ ମତେ ହଉଥିଲା 50 ବର୍ଷ। ଇ 50 ବର୍ଷିଆ ବୁଢ଼ୀକେ ଦେଖ, ଆର୍ 6 ବର୍ଷିଆ ପିଲାକେ ଦେଖ। ବିଶ୍ୱାସ କରବୁ, ଇଟା କମ୍ ନଟଖଟିଆ ନୁହେଁ ଗୋ ମାମୁଁ। ହଏ, ଏନ୍ତା ଦିଶୁଛେ। କଲିଅକାର। ହେଟା ତ ଗୁଟେ ଗୋ, ଇଟା କରାଡୁ। ଯେ ଆଗୋ ବାବୁ ଗୋ, ଯେ ବିଶ୍ୱାସ ଲାଗଲା କାଁ ଗୋ ପିଲା? ହେଇଥିବା ଯେ ଗୁଟେ, ମୁଇଁ ସେ ବେଲକେ ଆଗ ମାରି ଲୁମି ଦେଇଥିଲି, ମୁଇଁ ଜାନି ନି ପାରଲି। ନାଇଁ ବୁଝି ପାରଲି। ହଁ, ଠିକ୍ ଅଛି। କାଁ ବଏଲା? ଜାନେ ଜସ୍ ନି। ହେ ବେଲକେ ଆଗ ଲୁମି ଦେଇଥିଲି। ଏତେ ଏତେ କଥା ହେଇକିରି ବି ଫେର୍ ବି ଯ, ଫେର୍ ବି ଯ। ଯେ ଶୁନ ତ। ଯାଇଥିବାଟା ଯିମି। ମୋର୍ ଠାନେ ତମର ମନ ନାଇନ, ମୁଇଁ ଜାନୁଛି। ହେଲେ ମୁଇଁ ଜାନା ବେଲେ ତାଣା ଦେଇ ପାରବ କେଁ? ବାବୁରେ, ଏବେ ବୁଝି ପାରଲି। ଇ ଗୁଟେ କଥା କହିଥିଲେ ଯାଇକିରି ଫିରି ସାରତାନ। ହେନ୍ତା କାଁ? ମାମୁଁ ଗୋ, ଆହା ମୋର୍ ରସିଆ ପିଲା, ଆହା ମୋର୍ ରସିଆ ପିଲା। ଆର୍ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଏ, ମୁଇଁ ମୋର୍ ଠାନେ ଘାତ କରତ। ଏ ବାବୁ, ପଲାବୁ। ବ, ବ, ବ। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ। ମାମୁଁ। ହଁ। ଲାଞ୍ଚିଆ ଯୋଗ ହେଲାନ ରେ ବୁଆ, କାଁ କରମା କହ? ମାମୁଁ ଗୋ, ଏ। ଯାହା ବି ଆହା, ମୋର୍ ରସିଆ ପିଲା। ଆହା, ମୋର୍ ରସିଆ ପିଲା। ଆ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା, ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ଆହା, ମୋର୍ ଦୁତିକା ସୁନ। ଆହା, ମୋର୍ ଦୁତିକା ସୁନ। ରାଧାଣୀ ଦେବୁ ଯା ମୋର ସଦୟରେ। ଯାହା ମାଗବୁ ତାହା ଦେବି ଧନ ସଜନୀ ହେ। ଯାହା ମାଗବୁ ତାହା ଦେବି ଧନ ସଜନୀ ରେ। ମୁଇଁ ହେନ୍ତି ବିଶ୍ୱାସ କରେ ନାଇଁ। 10,000 ଦେମି ପାରେ କି? ମୋର୍ ଟଙ୍କା ଧନ ଲୁଭ ମୋର୍ ନାଇଁ ନା ଗୋ। ପିଲା ଯାହା ଦେବା ଦେବା। ଆରେ, ଯଦି ଜାଣା ବେଲେ ତାଣା ଦେବା ବେଲେ ମୋର୍ ମୁଡ୍ ଧରିକିରି କିରିଆ। ଆଗୋ ମୁଡ୍ ଖାଇକରି ମୁଇଁ ବଡ଼ ଲୋକ ହେମି। ଯେ ବାବୁ ଗୋ, ଏ। ଇ ସୁନାର ମାଲି ବି ଦେମି। ମତେ ମାଲି ନାଇଁ କି ଟଙ୍କା ଦରକାର ନାଇଁ। ହେଲେ ମତେ କାଣା କାଣା ଟିକେ ଦେବ ପାଞ୍ଚ ଲୋକର ଆଗେ ଜାନିଛ? କାଣା କାଣା? ଆଗୋ ସିନ୍ଦୁର କାଜଲ ଡିସ୍କୋ ଫିତା। ସତେ? ଆର୍ ସିନ୍ଦୁର କାଜଲ ଡିସ୍କୋ ଫିତା। ଆର୍ ଆରୁଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଅଲତା ଗୋ, ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ହସ୍ତକୁ କରନ ଚୁଡ଼ି, ଆଉ କାନକୁ କରନ ଫୁଲ। ହସ୍ତକୁ ହାତର ଚୁଡ଼ି, ଆଉ କାନକୁ କରନ ଫୁଲ। ଆରେ ନାକେ ବବି ଗୁନା ଜବାବ ମୋର ରେ। ଆରୁ କିସ ମାଗୁଛୁ କହ ତୋର ସଜନୀ ରେ। ସଜନୀ, ତାହେଲେ ତ ଯ, ତମେ ଯେନ୍ଟା ବଲବ ହେଟା ଦେମୁ, ହେଲା? ଆନି ଦେବ ତ? କିଛି ତମେ ଟିକେ ନ କେନ୍ ଜାଗାରେ ତମକୁ ଉନା ନାଇଁ କରୁ। ଯେ ବାବୁ। ତମେ ମୁନା ଧରିକରି ଯିବ, ଆର୍ ତମେ ଡାଇରେକ୍ଟ ଯାଇକରି ଦୁକାନେ ବସବ। କେ ଜାନେ? ବାବୁ ତମେ କହୁଥିବ, ବାବୁ ବହରେ ବହରେ ଦଉଥିବେ। ଯେ ବାବୁ ଗେ। ହଉ। ତୁମେ କେନେ ଥିବ ବା? ଆଗରୁ ତମେ ତ ଜାନିଛ, ଏ କଦମ ଗଛେ ମୋର ଘର ଦୁଆର। କେନେ ଥିବ ତ? ହଁ, ସେ। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ରାନୀ ଗୋ, ଦୂତୀ ସଜନୀ ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମତେ ନାଇଁ ଦେବ ଧୋକା। ଆରେ ନାଇଁ ଦେବୁ ଧୋକା ରେ ଦୂତୀ, ନାଇଁ ଦେବୁ ଧୋକା। ଇ କଦମ ତଲେ ଟାକିଥିମି ସଜନୀ, ଦୂତୀ ଗୋ ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ହେ ମୋର ଗେଲୁ ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ସଜନୀ, ଦୂତୀ ଗୋ ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ଗେଲୁ ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ଦୂତୀ ଗୋ, ରାନୀ ରେ, ଧରି ଆନବୁ ରାଧିକା। ଆଗୋ କେନ୍ତା କରି ଯିମି ରାଧାରପୁର, ଆଗୋ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଲାଗୁଅଛେ ମତେ ଡର ଡର। ମାମୁଁ ଗୋ, ଏଦେ ପଲାବେ ପରେ ଗୋ, ପଲାବେ। ଇ କେନ୍ତା କରି ଯିମି ରାଧାରପୁର ଗୋ ମାମୁଁ ମୋର। ମତେ ଝାଁ କରୁଛେ, ମତେ ଫାଁ କରୁଛେ, ମତେ ଲାଗୁଅଛେ ଡର ଡର। ଇ କେନ୍ତା କରି ଯିମି ରାଧାରପୁର, ଏ କେନ୍ତା କରି ଯିମି ରାଧାରପୁର ଗୋ ମାମୁଁ ମୋର। ମତେ ଝାଁ କରୁଛେ, ମତେ ଫାଁ କରୁଛେ, ମତେ ଝାଁ କରୁଛେ ମା, ସତେ ଲାଗୁଅଛେ ଡର ଡର। ମତେ ଝାଁ କରୁଛେ, ମତେ ଫାଁ କରୁଛେ, ସତେ ଲାଗୁଅଛେ ଡର ଡର। ରାତିରେ 11 12 ଲାଗୁଅଛେ ଡର ଡର। ରାତିରେ 11 12 ଲାଗୁଅଛେ ଡର ଡର। ଇ କେନ୍ତା କରି ଯିମି ରାଧାରପୁର ମୋର। ମତେ ଝାଁ କରୁଛେ, ମତେ ଫାଁ କରୁଛେ, ମତେ ଲାଗୁଅଛେ ଡର ଡର। ମତେ ଝାଁ କରୁଛେ, ମତେ ଫାଁ କରୁଛେ ମା, ସତେ ଲାଗୁଅଛେ ଡର ଡର। ଆଗୋ ତୁହି ଦୂତିକା ସଚରେ ଚାଲିଲେ। ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆଗୋ ତୁହି ଦୂତିକା ସଚରେ ଚାଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଏକା ଚଞ୍ଚଳ। ଆର୍ ପଚାରନ୍ତି ରାଇ ମକର କି କାରଣ ସଖୀ, ଆର୍ ପଚାରନ୍ତି ରାଇ ଲୋ, ମକର କି କାରଣ ସଖୀ। ସଜନୀ ଲୋ, ମକର କି କାରଣେ ବିଜେ କଲ। ମକର ଲୋ। ଏ କେବେ ନାଇଁ, କି କାରଣ ନାଇଁ, କି ବେଲା ନାଇଁ, ଆଜି କେନ୍ତା କରି ପଲେଇ ଆସ୍ଲ କି ରାତିରେ ବୋଲୁଛେ? ଏ ମା, ମୁଇଁ କାଇଁ ଆସି ରେ ମା? କାଁ ହେଲା ଯେ? କାଇଁ ଆଇଛେ ତୁମେ ନାଇଁ ଜାନବା? ନାଇଁ। ହେ ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। କେନ୍ତା କେନ୍ତା ବୋଲେ ସେଟା ଫେର୍ କାଣା? ଦିହି ପା ପରେ ନସିଛେ। ଦିହି ପା ନସିଛେ ବୋଲୁଛ? ହଏ। ହଁ, ଦିନା 6-7 ହେଲା ଦିହି ପା ନସିଥିଲା। 2 ଦିନ ହେଲାନ କମିଛେ ଟିକେ। ହେଟା ତ ସୁରପାନୁ ଯେନ୍ତା, ତେତେଲ୍, ଆମ୍ବୁଲ, ଆଚାର, ଚଟନି ଟିକେ ଥଇନୁ, ଆର୍ ଆମର ମରନ୍ ହରିଆର ସାଙ୍ଗେ ଆଇନୁ। କାଁ କରବାର୍ ଲାଗି? ଚଟାବାର୍ ଲାଗି। କାଁ ହେସି ଯେ? ଟୁଣମୁଡ଼ ପରଛା ଲାଗ୍ସି। ଟୁଣମୁଡ଼ ପରଛା ଲାଗ୍ସି। ଦେଖ ତ ଭାଇ, ତମେ ଆସ୍ଲ କି ନାଇଁ ଆସ୍ଲ, ଆର୍ କେନ୍ତା ବର୍ଷା ବୁନ୍ଦି ବୁନ୍ଦି ହେଇ ପଡଲାନ। ସତ୍ କଥା ଭାଇ, ତୁମର ଆଡ଼େ ପହ୍ଲା ରୁଆ ନାଇଁ ହେବାର ବଏଲେ ଯେ, ବର୍ଷା 5 ସଟ୍ ବଏଲେ ଯେ, ହେଟା ଧରିକିରି ଆଇନୁ। ସତେ? ହେଲେ ମକର ଲୋ, ହେଲେ ଘିଡ଼ି ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ସତେ ଡରୁଛ? ନା ଗୋ ମାମୁଁ। ସତେ ଗୋ ପିଲା, ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। କେ ତମେ ନିଶା ରାତି କାଇଁ ଆସିଛ, ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ, ଛାତି ମୋର ଥରି ଯାଉଛେ। ହେଲେ ମକର ଲୋ। କାଇଁ ନା ଲେ? କାଇଁ ନା ଜାନିଛ? ହଏ, ହଏ। କହି ଦଉଛେ ଗୁଟେ କଥା। କହ। ଆରେ ପିନ୍ଧେଇଛ ପୁନ୍ଦ୍ରି ଆଟେ ବିଛୁଆ ମଶା ଗୁନା, ମକର ଲୋ ବିଛୁଆ ମଶା ଗୁନା। ହେଲେ ଗୁରି ଦିହେ ଚାଇ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେ ଚାଇ ହଲଦି ନାଇଁ ପଡୁଛେ ଜନା। ହେଲେ ପିନ୍ଧେଇଛ ପୁନ୍ଦ୍ରି ଆଟେ ବିଛୁଆ ମଶା ଗୁନା, ମକର ଲୋ ବିଛୁଆ ମଶା ଗୁନା। ହେଲେ ଗୁରି ଦିହେ ଚାଇ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେ ଚାଇ ହଲଦି ନାଇଁ ପଡୁଛେ ଜନା। ତୁମକୁ ଦେଖି ପୁନି ଲୁକି ଯାଉଛେ, ମକର ଲୋ ଲୁକି ଯାଉଛେ।